ହାଏ ଫ୍ରେଣ୍ଡ, ସମସ୍ତଙ୍କୁ ଗୁଡ୍ ମର୍ଣ୍ଣିଂ। ତ ଫେର୍ ଥରେ ମୋର୍ ନୂଆ ବ୍ଲଗ୍‌ରେ ସ୍ୱାଗତ କରୁଛେଁ। ତ ଆଜି ଆମେ ପ୍ରୋଗ୍ରାମ କରିଥିଲୁ ଖେକ୍ସାପଟା, ଆମର ଲାଞ୍ଜିଗଡ଼ ପାଖର୍। ତ ଦେଖ, ଏବେ ଜଷ୍ଟ ପ୍ରୋଗ୍ରାମ ସରିକିନା ଆସିଛେ, ତ ମୋର୍ ଭଏସ୍ ବି ଟିକେ ଦବିଛି ନା। ସଖୀ ମାନେ କିଛି କହିବେ? ଦର୍ଶକ ବନ୍ଧୁ, ପ୍ରଥମେ ଗୁଡ୍ ମର୍ଣ୍ଣିଂ ଆଣ୍ଡ ସବୁ ଦର୍ଶକ ନମସ୍କାର। ସବୁ ଭଲ ଅଛନ୍ କେଁ? ସବୁ ଭଲ ଥିବେ ବୋଲି ଆଶା। କାଣା କହେସନ୍ ଯେ? ପ୍ରୋଗ୍ରାମ କେନ୍ତା ଲାଗଲା? ଆଜି ଭଲ ଲାଗଲା। ପ୍ରୋଗ୍ରାମ ତ ଭଲ ଲାଗଲା, ବହୁତ ଭଲ ଲାଗଲା। ବହୁତ ଲୋକ ଥିଲେ। ବହୁତ ଲୋକ ବି ଥିଲେ। ତ ଆମର ଷ୍ଟେଜ୍ ବି ସାମନେ, ତ ତମକେ ବ୍ୟାକ୍ କ୍ୟାମେରା ଦେଖଉଛେ। ତ ଆମର ଷ୍ଟେଜ୍ ବି ନା ଗଡ଼ା ନା ପାଖେ ନା, ପୁରା ପାଖେ ନା ପେଣ୍ଟିଂ ରୁମ୍। ଦେଖ, ମ୍ୟୁଜିକଟା ବଜତା। ବବଲୁ, ଟିକେ କୁହ। ଏ ହ୍ୟାଲୋ, ଆଜି ବିଷୟ ଟିକେ କୁହ। ହଁ, ହ୍ୟାଲୋ, ହାଏ। ଭଲ ଅଛ? ଆମେ ବି ଭଲ ଅଛୁଁ। ସମସ୍ତେ ଆଜି ତ ଭଲ ହେଲା ପ୍ରୋଗ୍ରାମ ବୋଲା ତ। ଭଲ ହେଲା। ଆରୁ ସନି ଦାସ। ଲାଇକ୍ କରବ, ଫଲୋ କରବ। କାକେ? ଆରେ ମୋର୍ ବିଷୟ ନି କୁହ, ମୋର୍ ଚ୍ୟାନେଲ୍ ବିଷୟ। କାଇଁ ଚ୍ୟାନେଲ୍ ନୁ ଏଟା? ଡ୍ୟାନ୍ସର ପବିତ୍ର। ହଁ, ଲାଇକ୍ କରବ, ଫଲୋ କରବ, କମେଣ୍ଟ କରବ, ନାଇଁ ଭୁଲବ। ଆରୁ ଦେଖ, ଆମର ଏଟା ସନି ଦା ପୁରା ଶୀତେ ଖୋବି ଗଲେ। ଆଡ଼ି ଆଡ଼ି ଦେଖୁଛତ୍। ଡୋଲା ଦା, ଭଲ ଅଛେ ତ? ଖନେ ଖନେ। ଆଜି ଭଲ ଲାଗଲା? ତମର ତ ଭଏସ୍ ଏତ୍କି ଦୁନିଆ ବନା ହୋ। ତ ଆର୍ ଦେଖା ମୁଇଁ କିଏ କିଏ ଅଛେ ଯେ ତାର ବ୍ଲଗ୍ ଲାଗି ତ। ପେଣ୍ଟିଂ ରୁମ୍ ପୁରା ଅନ୍ଧାର ଅନ୍ଧାର ଦିଶୁଛି। ଲାଇଟ୍ କାଟି ଦେଇଛନ୍। ଖୋଲୁଛନ୍ ମେକଅପ୍ ସାମାନ, ଆମେ ଖୋଲବାଟା ବାକି ଅଛି ତ ଦେଖ। ଗୁରୁ, ଏନ୍ ଟିକେ ଆସ। ତ ଗୁରୁ, ମୋର୍ ଚ୍ୟାନେଲ୍‌କେ ସ୍ୱାଗତ କରୁଛେ। ଧନ୍ୟବାଦ। ଆଉ ଆଜି ପ୍ରୋଗ୍ରାମ ବିଷୟ ଟିକେ କୁହ। ଆଜି ପ୍ରୋଗ୍ରାମ ତ ଆମେ କଲୁ ପୁରା ଖେକ୍ସାଭଟା, ଆମର ଛତିକୁଡ଼ା ଏରିଆ, କଳାହାଣ୍ଡି ଜିଲ୍ଲା। ଖେକ୍ସାଭଟାରେ କଲୁ ଆମେ। ଆଉ ଗତ ବର୍ଷ ଖୁବ୍ ରିକ୍ୱେଷ୍ଟ କରିଥିଲି, ଫିର୍ ବି ଆସି ନାଇଁ ପାରି। ତାର୍ ଆର ବର୍ଷ ଆସିଥିଲୁ, ରଘୁପାଲି ପାର୍ଟିରେ ଆସିଥିଲି। ଆଉ ବହୁତ ଦର୍ଶକ, ବହୁତ ଦର୍ଶକ, ମାନେ କହି ବି ନି ହୁଏ, ଏତ୍କି ଦର୍ଶକ ଥିସନ୍। ଆଉ ସକାଳ ତକ୍ ଥିସନ୍ ନା ଗାଁରେ। ନାଚ ତ ବହୁତ ବଢ଼ିଆ ହେଲା, ବାକି ଥଣ୍ଡା ଜାଦା ହେଲା। ଥଣ୍ଡା ବେଶୀ ହଉଛି ତା, ଆର୍ ଭଏସ୍ ବି ଦବି ଦବି ଗଲା ନା। ଦବି ଗଲା ବୋଲେ କଣ୍ଟିନ୍ୟୁ ପ୍ରୋଗ୍ରାମ ମାନେ ଚାଲିଛି। ଆଉ ବହୁତ ବଢ଼ିଆ ଲାଗଲା। ଆଉ କାଲି ଟିକେ ଲେଟ୍ ନେ ପହଞ୍ଚିଲୁ, ଫିର୍ ବି ବହୁତ ମଜା ମସ୍ତି କଲୁ। ଅଡ଼ିଏନ୍ସ ବଢ଼ିଆ ଥିଲେ। ଆଉ ସମସ୍ତେ ତ ମତେ ମୋ ନାଁରେ ନାଇଁ ଜାଣନ୍, ରଘୁପାଲି ନାଚ ହିରୋଇନ ପ୍ରିୟଙ୍କା ଥିଲା, ତ ପ୍ରିୟଙ୍କା ବୋଲି ସବୁ ଲୋକ ଜାଣନ୍। ତ ଆଉ ବେଶୀ କିଛି ନାଇଁ କହେନା, ସବୁଦିନ ଏନ୍ତା ଏନ୍ତା ଅପଡେଟ୍ ଦଉଥିମୁ। ଆମର୍ ମଖନ୍ ନାଟକକେ ଭଲ ପାଇବା ଦିଅନ୍, ଫିର୍ ଅପଡେଟ୍ ଦେମୁ ଆମେ। ରଘୁପାଲି ନାଟକ ଯେନ୍ତା ଆପଣମାନେ ଭଲ ପାଇବା ଦଉଥିଲେ, ତ ସେନ୍ତା ମଖନ୍ ନାଟକକେ ବି ଆପଣମାନେ ହେନ୍ତି ଭଲ ପାଇବା ଦିଅନ୍। ମୋର ଆଶା ଭରସା ଆପଣମାନଙ୍କର ଦୟାରେ ଆହୁରି ବି ଆମେ ଆଗକୁ ଭଲ କରମୁ। ଆଶା ଆଉ ବିଶ୍ୱାସ। ଆର୍ ମୋର୍ ଚ୍ୟାନେଲ୍ ବିଷୟ ଟିକେ କୁହ। ଚ୍ୟାନେଲ୍ ବିଷୟ ଟିକେ କୁହ। କାଁ ବିଷୟରେ? ଚ୍ୟାନେଲ୍ ବିଷୟରେ ଟିକେ କୁହ। ଚ୍ୟାନେଲ୍ ବିଷୟରେ ବୋଇଲେ ଗୁରୁ, ମୋର୍ ଚ୍ୟାନେଲ୍ ବିଷୟ ଟିକେ କୁହ। ତ ଆମର୍ ଡ୍ୟାନ୍ସର ପବିତ୍ର ୟୁଟ୍ୟୁବ୍ ଚ୍ୟାନେଲ୍‌କେ ସମସ୍ତେ ସବସ୍କ୍ରାଇବ୍ କରନ୍, ଲାଇକ୍ କରନ୍, ସେୟାର କରନ୍, କମେଣ୍ଟ କରନ୍, ଆଉ ଭଲ୍ ଭଲ୍ ଭିଡ଼ିଓ ଆନମା, ଭଲ୍ ଭଲ୍ ଅପଡେଟ୍ ଦେମା ଆମେ। ଆଉ ଆଗକେ ଏନ୍ତି ଭଲସେ ଚାଲିଥିବା, ଆମକେ ଦେଖି ପାରବେ। ଦୟାକରି ନାଇଁ ଭୁଲବେ ଲାଇକ୍ କରବାକେ, ସବସ୍କ୍ରାଇବ୍ କରବାକେ, କମେଣ୍ଟ କରବାକେ ନାଇଁ ଭୁଲବେ। ଜୟ କଳା, ଜୟ କଳାକାର। ଫେର୍ ଆସମା ନେକ୍ସଟ ଅଧ୍ୟାୟରେ। ତ ଫ୍ରେଣ୍ଡସ୍, ଦେଖି ପାରୁଥିବେ, ମେକଅପ୍ ଫେକଅପ୍ ସବ୍ ଖୋଲିକିନା ଏବେ ରେଡି। ଦେଖ, ଏଇଟା ଦେଖି ପାରୁଥିବେ, ଆମର କମ୍ପ୍ଲିଟ୍ ଚାଲିଛି ଆମର। ଦେଖ, ଶୋଇଛନ୍ ଯେ ତଲେ ଦେଖ। ଆଉ ଦେଖୁଛ, ତମକେ କିଏ କିଏ ନାଇଁ ଖୋଲବାର୍ ତା, ତ ଲାଗିଥାଅ ବ୍ଲଗ୍ ନେ। ପାରୁଥିବେ, ଆମର ଗୁରୁ ବି ସେନେ ନାଇଁ ଖୋଲବାର୍ ତାଲ। ସବୁ ଭଲ ଲାଗଲା ତ, ବଲବ ନା କି ନି? ଏବେ ଆମର ଅନନ୍ତ ଖୋଲୁଛନ୍, ଦେଖ। ଏଇଟା ଆମର ଝିମ, ଦେଖ। ଆର୍ ପୂର୍ଣ୍ଣ, ହାଇ କର। ପୂର୍ଣ୍ଣ ତ ଭିତରେ ଅଛନ୍। ଆରେ କୁନା ଦା, ବଲ ବଲ ତ। ଆଜି ପ୍ରୋଗ୍ରାମ ଭଲ ଲାଗଲା ତ? ଭଲ ତ ଲାଗଲା ଯେ କାଁ କର, ମିଲନ ସିନ୍ ବେଲେ ସଖୀ ମାନେ ନାଇଁ ଯିବେ। ହେନ୍ତା କେଁ? ତ ଆଜି ଝୁମରା ବି ବେଶୀ ଲାଗଲା, ତ ଥଣ୍ଡା ଲାଗୁଥିଲା ଶୋଇ ଶୁଆ ଦେଲେ। ଇନେ ଦେଖ, ସବୁ ଅଛନ୍। ତ ମ୍ୟାନେଜର ଦା, ଆଜି କାଁ ଖୁସ୍ ଅଛ? ପୁରା ବେଶୀ ଖୁସ୍। ଏନ୍ତା ଖୁସି ଅଛୁ ନା ଆମେ। କୁହ, ଖୁସି କାରଣ ଟିକେ ହେଇପାରେ। କାରଣ ନାଇଁ ନା, ହେନ୍ତି ଟିକେ ଟିକେ ନା। ହେନ୍ତିଆ। ଏ ଦେଖ, ନାଇଁ ଖୋଲବାର୍ ତ ଆମର ଷ୍ଟେଜ୍ ବି ଦେଖ, ପୁରା ବାହାରେ। କେନ୍ ବାହାରିଥିଲ ବଲ? ଥଣ୍ଡା, ଥଣ୍ଡା। ତ ଫ୍ରେଣ୍ଡସ୍, ଆମେ ଏବେ ସେ ଗାଁରୁ ଏବେ ଆମେ ବାହାରି ଗଲୁ ନା, ଆମର୍ ଖିସକାଭଟାନୁ। ଦେଖି ପାରୁଥିବେ, ଏଇଟା ଗୁଟେ ଜୋର୍ ଅଛେ, ଇନେ ଅଟକି କାଣା ତ କହି ନାଇଁ ପାରେ। ଦେଖ, ପୁରା ପାଖେ ନଦୀ ଗୁଟେ ଅଛେ। ତ ବ୍ଲଗ୍ ନେ ଲାଗି ତ ଦେଖାମି ଆର୍ କାଣା କାଣା ଅଛେ, ପୁରା ଦେଖ। ତ ଚାଲ ଫ୍ରେଣ୍ଡସ୍, ବ୍ଲଗ୍ ନେ ଲାଗି ତ ଦେଖାସି। ଦେଖୁଛେ। ତ ଏଇନା ଦେଖ ଆମର ହନୁମାନ ପୁରା ବାହୁବଲି ନା। ମେନ୍ ଲୋକ୍, ଇ ଗଲେ ନାଟ ହେବା, ନାଇଁ ହେଲେ ତ ଗଲା। ହଏ, ଆମର ନାଟର ମେନ୍ ଲୋକ୍ ସେ। ଆଗରେ ଦେଖ ପୁରା ଜଙ୍ଗଲ ରାସ୍ତା, ଥଣ୍ଡା ଥଣ୍ଡା ଲାଗୁଛେ ହବା ହବାରେ। ତାପରେ 2 ନମ୍ବର ଏଇଟା ଆମର ମେନ୍ ଲୋକ୍। ଦେଖ, ହାଇ କର ରେ। କେନ୍ତା ଅଛି? ଭଲ୍ ଅଛି ତ? ତ ଦେଖ ଗାଇସ୍, କାଣା ଖତରନାକ ପାଏନ୍ ଯାଉଛେ ଆମର ଜୋର୍ ନେ। ପୁରା ଥଣ୍ଡା ଥଣ୍ଡା ହବା ପିଟୁଛେ। ତ ବ୍ଲଗ୍ ନେ ବନି ରହ, ଦେଖାସି ଏନ୍ତା ଭିଡିଓ ମାନେ। ତ ଚାଲ ଆଗେ ଆଗେ ଅପଡେଟ୍ ଦଉଛେ, ଲାଗି ତ ବ୍ଲଗ୍ ନେ। ତ ଫ୍ରେଣ୍ଡସ୍, ଇଟା ଆମେ ଅଛୁ ଏବେ, ଇଟା ପୁଣ୍ଡା ଛକ ଲାଗି ଦେଖି ପାରୁଥିବେ। ନାଇଁ ଯିବାର ତା, ଆମର ତ 1 ବାଜି ଗଲାନା, ଘର ବି ନାଇଁ ଯିବାର ତା। ଭିଡିଓ ନି ବନା। ଆଉ ପୂର୍ଣ୍ଣ ଲାଜ ଢାକି ଅଛନ୍। ସେ ଆମର ଗୁରୁ ମାନେ ବି ଘର ଯାଉଛନ୍, ଦେଖ। ତ ଫ୍ରେଣ୍ଡ, ଯଦି ଭିଡିଓ ଭଲ୍ ଲାଗୁଛେ ତ ଲାଇକ୍, ସେୟାର, ସବସ୍କ୍ରାଇବ୍ କରିବ ମୋର୍ ଚ୍ୟାନେଲ୍ କେ, ଯାହାକି ତମର ଚ୍ୟାନେଲ୍, ମୋର୍ ଚ୍ୟାନେଲ୍ ବଢ଼ବା ଆଗେ ନେ, ଆଉ ଏନ୍ତା ବ୍ଲଗ୍ ଭିଡିଓ ସବୁ ଥର ଆନୁଥିମି। ତ ଏବେ ଲାଗି ଚାଲ, ଗୁଡ୍ ବାଏ।